ଦେଖ ଭାଇ, ତମର ଉପରେ ମୋର୍ ବହୁତ ଗୁସ୍ସା ଅଛେ ହେଲା। ତମେ ଭୁଲ କରୁଛ ନା ଭାଇ, ହେଥିର୍ ଲାଗି ତମର ଉପରେ ଟେନସନ୍ ଅଛେ। ତମର ଲାଗି କିନି ଭାଇ ଆମକେ ଅସୁବିଧା ହେବାର୍ ଲାଗି ପଡୁଛେ, ବୁଝି ପାରଲେ ତ? ଦେଖ ଭାଇ, ଇ ତେଲେଙ୍ଗାନା ଇଟା ଭାଟିକେ ଯେତେ ବି ଲୋକ୍ ଅଛନ୍, ଯେନ୍ତା କି ହଜାର ହଜାର ଲାଖ ଲୋକ୍ ଅଛନ୍, ଇ ନି ଜଣାବାର୍ ଲାଗି ଅସୁବିଧା ହେବାର୍ ଲାଗି ପଡୁଛେ, ବୁଝି ପାରଲେ ତ? ଆପଣ ମାନେ ହେ ଜାଗାତି କାଣା କରୁଛନ୍? ଆପଣ ମାନେ ଜାନି କରି ବି ଅନ୍ୟ ଲୋକକେ ନି କହେବାର୍। ଇସନ୍ ତ ଇଣ୍ଟରନେଟ୍‌ର ସୁବିଧା ଅଛେ, ଆପଣ ବି ମୋବାଇଲ ଧରିଥିବେ, ହେ ଜାଗାତି ଭିଡିଓ କରି କରି ଛାଡ଼ି ଦଉନ୍ ନା, ଆର୍ ଅନ୍ୟ ଲୋକକେ ଅସୁବିଧା ନାଇଁ ହେବାର୍ କଥା। ଆପଣ କାଏଁ ଯେ ହେନ୍ତା ଭୁଲ କରୁଛନ୍ କହୁନ୍? ଦେଖ ଭାଇ, ଆଜି ହେଲା 27 ତାରିଖ, ମୁଇଁ ବି ତେଲେଙ୍ଗାନାରେ ଅଛେଁ। ଇସନ୍ ବର୍ତ୍ତମାନ ଆଜି ହେଲା 27 ତାରିଖ। ଆମେ 2 ଦିନର ଆଘରୁ କାମକେ ସରେଇଥିନୁ, ଆର୍ ଇସନ୍ ତକ୍ ବର୍ତ୍ତମାନ ଗାଡ଼ି ଟିକେଟ୍ ନି ମିଲବାର୍ ତାହେଲେ, ବୁଝି ପାରଲେ ତ? ମତେ ବୋଲି ନି, ଆଉ ବାକି ଲୋକକେ ବି ଅସୁବିଧା ହେବାର୍ ଲାଗି ପଡୁଛେ ହେଲା। ଗୋଟେ ଗୋଟେ ନ କାଣା ହେସି କି, ପହେଲାରୁ ଯେତେବେଲେ ଓଡ଼ିଶାରୁ ଇ ଲୋକକେ ଯେତେବେଲେ ଆଏସନ୍, ହେମନକେ ତ ପହେଲାନୁ ଅସୁବିଧା ହେବାର୍ ଲାଗି ପଡ୍ସି। ଆଉ ଗୋଟେ ଗୋଟେକେ ଯିବାର୍ ପତେ ଅସୁବିଧା ହେବାର୍ ପଡ୍ସି। ସର୍ଦାର ମାନେ କାଁ କରବେ ଭାଇ, ସେମନକେ ପଇସା ଦରକାର, ତମକେ ମିଠା କଥା କହି କରି ତମକେ ଫସେଇ ଆନବେ, ଫସେଇ ଆନବେ ଆର୍ ତେଲେଙ୍ଗାନା ତି ଛାଡ଼ି ଦେବେ। ତମେ ଯେହେତୁ ପଇସା ଛିଣିଛ, ବାଧ୍ୟ କାମ କରବ 6-7 ମାସ, ବୁଝି ପାରଲେ ତ? ଇଆଡ଼େ ଜାଣା ବି ହ, ତାକର କିଛି ଦାୟୀ ନି ନା। ହେଥିର୍ ଲାଗି ଭାଇ ଟିକେ ଜଣାବାର୍ ଲାଗି ଚେଷ୍ଟା କରୁନ୍, ଯେନ୍ତା କି ଅନ୍ୟ ଲୋକକେ ଅସୁବିଧା ନି ହେବାର୍ କଥା। ଆପଣ ନାଇଁ ଡରୁନ୍, ଜଣାବାର୍ ଲାଗି ଚେଷ୍ଟା କରୁନ୍, ହେଲା। ଡରି ଯିବ ନା, ଇଟା ପରେ କଲିଯୁଗ ଭାଇ, କେନ୍ ସତ୍ କଥା ନି ହେବା, ଅସତ୍ କଥା ତି ଇ କଲିଯୁଗ ଚାଲୁଛେ। ଆଉ ଆପଣ ମାନେ ତ ଜାଣିଛନ୍, ଆମର୍ ଗରିବ ଲୋକର କେତେ ଫାଇଦା ଉଠଉଛନ୍ ଲୋକମାନେ। ହେଥିର୍ ଲାଗି ଟିକେ ସତର୍କ ରହେବାର୍ ଲାଗି ଚେଷ୍ଟା କର। ଜଣେ ଗରିବର ଯଦି ଅସୁବିଧା ଦେଖବାର୍ ଲାଗି ମିଲୁଛେ, ହେ ଜାଗାତି ସାହାଯ୍ୟ କରବାର୍ ଶିଖୁନ୍। ଅସୁବିଧା ଜାଗାତି ନାଇଁ ପଡ଼ବାର୍ କଥା, ବୁଝି ପାରଲେ ତ? ଆପଣ ମୁହଁ ଯଦି ନି ଖୁଲବାର୍ ତକ୍ କିଛି ନି ହେଇପାରେ। ତ ଗାଇସ୍, ଭିଡିଓକେ ସେୟାର କର ଆର୍ ବାକି ଲୋକ୍ ବି ଜାନି ପାରବେ ଆରୁ ଏନ୍ତା ଭୁଲ ନି କରବେ। ଇଛନ୍ ଟେକ୍ନୋଲୋଜିଆ ଦୁନିଆ ହେ, ଆପଣ ଜାଣା ପାରଲେ ସେଟା କରି ପାରବେ। ନେକ୍ସଟ ଭିଡିଓରେ ଫେର୍ ମିଲମା। Thank you so much.